ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର ଆର୍ ଗଣା ପିଲା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆର୍ ଆଜିର ଭିଡିଓଟା ଗୁଟେ ଜବରଦସ୍ତ ଭିଡିଓ ନେଇକରି ଆସିକରି ଆଇଛେଁ। ଆର୍ ଇଟା ଗୁଟେ ସତ୍ ଘଟଣାର ଭିଡିଓ ଏ। ଆର୍ ଇଟା କେନ୍ଥି ଲାଗି ଏ, କାଁଥି ଲାଗି ଏ, ସବୁ ଆପଣମାନଙ୍କୁ ବତଉଛେଁ। ଭାଇମାନେ, ଆଜିର ଭିଡିଓଟା ହଉଛି ଆମର ଗଣା ଜାତିକେ ନେଇକରି। ତ ଆମର ଗଣା ଜାତିକେ ଗୁଟେ ମନ୍ଦିରକେ ଯିବାର୍ ଲାଗି ମନା କରାହେଇଛେ, ଆର୍ ସେନ ପୂଜା କରବାର୍ ଲାଗି ବି ମନା କରାହେଇଛେ। ଆର୍ ସେଟା କେନ୍ ଜାଗାରେ ଘଟିଛେ, କାଣା ଯେ ଆପଣମାନଙ୍କୁ ଭିଡିଓ ମାଧ୍ୟମରେ ବତଉଛେଁ। ତାର ଆଗରୁ ଆପଣମାନଙ୍କୁ କହିଦଉଛେ କି ଆମର ଚ୍ୟାନେଲ୍ରେ ଯଦି ଆପଣମାନେ ନୂଆ କରି ଆସିଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିନିଅନ୍, ଆର୍ ଭିଡିଓଟା ଭଲ୍ ଲାଗଲା ବେଲେ ଭିଡିଓକେ ଗୁଟେ ଲାଇକ୍ କରିନେବେ, ଆର୍ ଭିଡିଓକେ ବହୁତ ମାତ୍ରାରେ ସେୟାର କରବେ, ଯେନ୍ତା କି ବହୁତ ଲୋକର୍ ନିକେ ପହଞ୍ଚି ପାରବା ଆର୍ ଇ ଘଟଣା ବାବଦେ ଜାନି ପାରବେ। ତ ଇ ଘଟଣାଟା ଘଟିଛେ ଭାଇମାନେ, ଅତାବିରା ବଗବଗା ଗାଁନେ ସମଲେଇ ମନ୍ଦିର୍ନ। ସେଠାନର୍ ପୂଜାରୀଟା କହିଛନ୍ କି ଆମର୍ ଗଣାମାନକେ ଗାଁ ଲୋକ୍ କହିଛନ୍ ଯେ ତୁମର୍ ପୂଜା ନାଇଁ କରେଁ ବୋଲିକରି ମନା କରିଛନ୍। ସେନ ଭଲ୍ ଲୋକମାନେ କିଛି ମେମ୍ବର୍ ଅଛନ୍, ଭଦ୍ର ବ୍ୟକ୍ତିମାନେ, ଆର୍ ସେମାନେ କହିଛନ୍ କି ଗଣାମାନକର୍ ପୂଜା ହିଁ ନାଇଁ କରବୁ ବୋଲିକରି, କି ଗଣାମାନକୁ ଢୁକି ନାଇଁ ଦେବୁ ବୋଲିକରି। ତ ଭିଡିଓକେ ଦେଖ, ଲାଷ୍ଟ ତକ୍ ଦେଖଉଛେଁ, ତାପରେ କଥା ହେମା। ହେଁ? ହେଁ? ଗାଁ ଲୋକେ ମନା କରିଛନ୍। ତୁମେ କାଁ ବୋଲି ମନା କରିଛନ୍? କାଁ ବୋଲି ମନା କରିଛନ୍? ଇଟା ହେଲା ବୁଗୁବୁଆ ସମଲେଇ ମନ୍ଦିର ଇଟା, ଯେ ଇଟା ପୂଜା ଆଣିଲି, ଯେଟା ପୂଜାରୀ କହୁଛନ୍, ମନା କରିଛନ୍, ଗଣା ପରବ୍ ପୂଜା ନାଇଁ କର ବୋଲିକରି। କାଁ ବୋଲି ମନା କରିଛନ୍? କାହାରଟା? ହେଁ? ଆମର ପଡ଼ା ବେଲେ କେନ୍ ପଡ଼ା? କେନ୍ ପଡ଼ାଟା? ଗଣାପୁରାର ପୂଜାରୀ ନା କରବ ବୋଲେ ସମଲେଇ ମନ୍ଦିର ଦେଖୁନ୍ ଇଟା। ହଉ, ଠିକ୍ ଅଛି। ତମେ ପୂଜାରୀ ସମଲେଇ ମନ୍ଦିର? ହେଁ? ତମେ ସମଲେଇ ମନ୍ଦିର? ହଁ। କିଏ କିଏ ନା କହିପାର? ନା। କିଏ କିଏ? ହଁ। ନାଇଁ, ନାଇଁ, ନା କହ, କିଏ କିଏ, କେନ୍ କେନ୍ ସବୁ ମେମ୍ବର ମାନେ କହିଛନ୍ ଯେ? କିଏ କିଏ ଅଛନ୍? କିଏ କିଏ ଅଛନ୍? ହଁ। ଠିକ୍ ଅଛି। ଦେଖ, ଏଟା ସବୁ ସମଲେଇ ମନ୍ଦିର। ତୁମେ ପୂଜା କରି ଯାଇଥିଲ? ହଁ, ମୁଇଁ ପୂଜା କଲି। କାଁ ବୋଇଲେ? କାର୍ଡ ହେଟା ବିହା କରମି ବୋଇଲେ କାର୍ଡ ପୁରଖା ପାର୍ଟି ଦଉଛନ୍ ସମଲେଇ ବୋଲିକି। ହଁ। ବୋଇଲେ ଆନଲି ପୂଜା କର, କିଛି କର ବୋଇଲେ। ନାଇଁ ତ ଦିଦି ମତେ ମନା କରିଛନ୍ ରାନୀକେ। ଆର୍ ମୁଇଁ କେନ୍ତା କରି କରମି? କେନ୍ ବୋଇଲେ ଗାଁ। ତମେ ବୁଗୁଆର? ଇଟା ତୁମେ କେନ୍ ପଡ଼ାର? ତମ ସମଲେଇ ମନ୍ଦିର ପୂଜା କରବାର୍ ମନା କରି ଜାନିଛ? ହଁ, କହୁଛନ୍ ତ ଏଟା। ହଉ, ହଉ, ଠିକ୍ ଅଛି। ଦେଖୁନ୍, ଇଟା ବୁଗୁଆର। ଭିଡିଓଟାକେ ଦେଖଲେ ଭାଇମାନେ, ଆର୍ ସେ ମା ଜଣକ ତାକର୍ ଘରେ ଗୁଟେ ବିହା ଥିବାର୍ ଲାଗି ସେ ତାକର୍ କାର୍ଡଟେ ନେଇକରି ମନ୍ଦିରକେ ଆସିଥିଲେ ପୂଜା ପାଠଟେ କରମି ବୋଲିକରି। ତ ସେନର୍ ପୂଜାରୀ ସାଫ୍ ସାଫ୍ ମନା କରିଦେଲେ, ଗଣାମାନକର୍ ଲାଗି ମନା ଏ ମନ୍ଦିରରେ ପୂଜା କରବାର୍ ଲାଗି ବୋଲିକରି। ତ ଗଣାମାନେ କାଣା ଏତେ ଖରାପ୍ ଅନ୍ କେଁ? ତ ଗୁଟେ କଥା କହେବାର୍ ଲାଗି ସାଫ୍ ସାଫ୍ ମୁଇଁ ଚାହୁଁଛେଁ ଭାଇମାନେ, ଯେତେବେଲେ ତୁମେମାନେ ପଡ଼ିଥିସ କି କେନ୍ ହତା ହେଇଥିସ ଭଲ୍ ଲୋକମାନେ, ତ ଯେତେବେଲେ ବ୍ଲଡ୍ ଦରକାର୍ ପଡୁଥିସି, ଆର୍ ସେନ ଦେବାର୍ ଲାଗି କେହି ନାଇଁ ଥନ୍, ଯେତେ ଗୁଟେ ଗଣାର୍ ବ୍ଲଡ୍ ହଉ କି ଯେନ୍ ଖସିଆ ହଉ କି ଜାଣାର୍ ହଉ, ସେମାନକର୍ ବ୍ଲଡ୍ଟା ଯେତେବେଲେ ମ୍ୟାଚିଂ ହେସି, ବ୍ଲଡ୍ ଟିକେ ଦେ ବୋଲି ରିକ୍ୱେଷ୍ଟ, ସେତେବେଲେ ଯେହେତୁ ଏତେ ଚିନ୍ତୁଛ ତୁମେମାନେ, ତ ଗଣାମାନେ ଆମର୍ ଯେନ୍ ବାଟେ ଚାଲିଗଲେ ହେ ବାଟେ ନି ଚାଲବାର୍ କଥା। କାହିଁ ବୋଇଲେ ସେ ବାଟଟା ଅଶୁଦ୍ଧ ହେଇଗଲା। ଗଣାମାନେ ଯେନ୍ଟା ଛିଲେ ସେଟା ମାନେ ନି ଛିବାର୍ କଥା ତୁମେମାନେ, କାହିଁ ବୋଇଲେ ସେଟା ବି ଅଶୁଦ୍ଧ ହେଇଗଲା। ଯେତେବେଲେ କେନ୍ ବରଗଡ଼ କି ଆର୍ କେନ୍ ଜାଗା ଯାଇଥିସ, ଇ ସମ୍ବଲପୁର ଯାଅ କି ଯେନ୍କେ ବି ଯାଇଥିସ, ଯେତେବେଲେ ଭୋକ୍ ଲାଗ୍ସି, ଯେନ୍ ହୋଟେଲ୍କେ ଯାଇକରି ଢୁକ୍ସ, କାଏଁ ପଚରାସ କାଏଁ, ଗଣା କି ଘସିଆ କି କାଣା ବୋଲିକରି? ହେତେବେଲେ ଟପୁ ଟାପୁ ଟପୁ ଟାପୁ ଭୁକା କୁକୁର୍ ଲେଖେନ୍ ପେଲି ନେସ ଘେପୁ ଘାପୁ। ହେତେବେଲେ କାଁ ହେଲେ ନାଇଁ ପଚରେ, କାଏଁ ଜାତି ନେ, କାଏଁ ଜାତି ହେଇଥିବ, କାଏଁ ଖାଏମୁ, ଆମର୍ ହତା ହେବା, ଜାତି ବାରନ୍ ହେବା ବୋଲିକରି। ହେତେବେଲେ ତ କହେବାର୍ କଥା, ହେତେବେଲେ କାଁ ହେଲା ନି କହ। କହିଦେବାର୍ ଲାଗି ମୁଇଁ ଚାହୁଁଛେଁ ଭାଇମାନେ, ସେମାନେ ପୂଜା କରି ଯାଇଥିଲେ ମା ସମଲେଇକେ। ମା ସମଲେଇ ତ ମନା ନାଇଁ କରବାର୍, ତୁମେମାନେ କାଁ ହେଲା ମନା କରୁଛ? ସେ ତ ନାଇଁ କହେବାର୍ କି ଇଟା ମୋର୍ ଭକ୍ତ ଏ ବୋଲିକରି, ଇଟାକେ ନାଇଁ ପୂଜା କରି ଦିଅ ବୋଲି ତୁମର୍ ଲାଗି କହେବାର୍ ଲାଗି କିଏ? ଆର୍ ଗୋଟେ ବି କଥା କହେମି, ସେଟା ନେକ୍ସଟ ଭିଡିଓରେ ନେଇକରି ଆସ୍ମି, ନେକ୍ସଟ ଟପିକ୍ରେ, ଆର୍ ଆପଣମାନଙ୍କୁ ଜଣାମି ମହାପ୍ରଭୁ।